ଫୁଲ୍ ମଜା ନିଆ ହଉଛେ ସଣ୍ଡେର। କି ନାଇଁ ମିଲନ? ସିଙ୍ଗଡ଼ା, ବରା, ପୁରୀ ତରକାରୀ ଖାଇକରି ଯିବେ ମାନେ ଭୋଜି କରି, ଖଲା ଭୋଜି ହେବା ଆଜି। ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ତ ଆଜି ହେଲା ସଣ୍ଡେ, ଆଉ ଏବେ ତ ଚାଲିଛେ ନୂଆ ବର୍ଷ ଲାଗି, ସମସ୍ତେ ସବୁଆଡ଼େ ଭୋଜି କରି ଯାଉଛନ୍। ତ ଆମେ କେନ୍ ଆଡ଼େ ବି ନେଇ ଯିବାର୍। ତ ଆଜି ମିଲନ ଇଚ୍ଛା କଲା ସକାଲୁ ଆଜି ଉଠଲା ବେଲୁ ଯେ ଆଜି ଭୋଜି ହିଁ କରି ଯିମା। ସେ ଭାବୁଛେ ଆଜି ଭତ୍ରାଜୋର ଭୋଜି କରି ଯିମା ଡ୍ୟାମ୍କେ। ତ ସେନିକେ ତ ନେଇ ଯାଇ ହୁଏ ସଡନଲି। ତ ଆଜି ଆମେ ଭୋଜି କରୁଛୁଁ, ମାନେ ଛୁଆମାନଙ୍କର ଲାଗି କରି ଦିଆ ହଉଛେ ଚିକେନ୍ ଆଉ ଭାତ, ଖଲାନେ ରନ୍ଧା ହେବା। ତ ଏବେ ସମସ୍ତେ ଆମେ ଟିଫିନ୍ ଖାଇସାରିଲେ ଯିମୁ, ସେନେ ରନ୍ଧା ବଢ଼ା କରିଦେବି। ଫାର୍ଷ୍ଟ ତ ଆମର୍ ଲାଗି ଘରେ ରୋଷେଇ କରିବି ସାଧା, ଯାହା ବି କରବାର ଅଛେ, ଆଉ ତାପରେ ସେନିକେ ଯାଇକିନା କରିଦେବି। ତ ଆଜି ଘରେ ବି ବନେଇଛେଁ ମୁଇଁ, ପୁରୀ ବନେଇଛେଁ, ଆଉ ବାହାରୁ ଅନା ହେଇଛେ, ସିଙ୍ଗଡ଼ା ବରା ଆଉ ତରକାରୀ ବି ଅନା ହେଇଛେ। ଆଜି ଘରେ ମୁଇଁ ତରକାରୀ ନି କରିନ, ତ ହେଥିଲାଗି ବାହାରୁ ସିଙ୍ଗଡ଼ା ଅନା ହେଇଛେ, ଆଉ ସେନେ ତ ଏକ୍ସଟ୍ରା ତରକାରୀ ହିଁ ମିଲବା। ତ ଘରେ ହେଥିଲାଗି ଏକ୍ସଟ୍ରା ଟିକେ ପୁରୀ କରିଦେଇଛେଁ। ତ ଟିଫିନ୍ ଖାଇ ସାରିଲା ପରେ ସେନିକେ ଯିମା, ସେନେ ରୋଷେଇ ହେବା ଖଲାନେ। ତ ଏକ ଟାଇପ୍ର ଖଲାରେ ବି ଭୁଜି ହେଲେ ବି ମଜା ଲାଗ୍ସି। ସେନେ ବି ଗଛ୍ ପତର୍ ସବୁ ଅଛେ, ଆଉ ବାରିରେ ଅଛେ, ଧାନ୍ ବି ଶୁଖା ହେଇଛେ, ତ ବହୁତ ମଜା ଲାଗ୍ବା ହେନେ। ହେଥିଲାଗି ଭାବଲୁ ଛୁଆମାନେ ବି ଏନ୍ଜୟ କରବେ ସଣ୍ଡେରେ ଆଜି, କାଏଁଯେ କି ବାହାରକେ ତ ଯାଇ ନାଇଁ ହୁଏ ଏବେ। ଆଉ ସମସ୍ତଙ୍କର କାମରେ ସମସ୍ତେ ବିଜି ଅଛନ୍, ଧାନ୍ କଟାରେ, କିଏ ଖଲାରେ ଧାନ୍ ଶୁଖେଇଛେ। ତ ହେଥିଲାଗି ଆମେ ଭାବଲୁ ଖଲାରେ ଧାନ୍ ବି ଜୁଗବାଟା ବି ହେଇଯିବା ଆଉ ଭୁଜି ବି ହେଇଯିବା। ତ ଖଲାରେ ଏବେ ରୋଷେଇ କର୍ମା ଆଉ ଛୁଆମାନେ ସମସ୍ତେ ଖାଇବେ ସେନେ, ବହୁତ ଏନ୍ଜୟ ହେବା ଆଜି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହନ୍, ଭଲ ଲାଗଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଇନେ ରାନ୍ଧମା, ଇଟା ରନ୍ଧା ହେବାର୍ ଲାଗି ଚୁଲି ବନା ହେଇଛେ। ଏଟା ମାଂସ ଡେକଚି, ତାପରେ ଏଇନେ ଭାତ ବସା ହେବା। ଏଟା ଗୁଟେ ଇଟଲା କରାହେଇଛେ, ଆର୍ ଗୁଟେ ଚୁଲି ହେଲେ ଡବଲ ହେଲେ ଜଲ୍ଦି ହେଇଯିବା। ଏ ପପୁ, ତୁଇ କାଁଟା ରାନ୍ଧବୁ? ଚିକେନ? ମିଲନ ଆର୍ ତୁଇ ଚିକେନ ରାନ୍ଧବୁ ପରେ? ହଁ। କେନ୍ତା ଚିକେନ ରାନ୍ଧୁଛ ଯେ ଦେଖମା। ମିଲନ କେନ୍ତା କାମ କରୁଛେ ଖଲାନେ, ଆରୁ ଧାନ ବି ଶୁଖାଇଛେ, ଆର୍ ଏବେ ଇନେ ରନ୍ଧା ବି ହେବା। ତ ମୁଇଁ ଏବେ ଆସିଛେଁ, ଟିକେ ଚୁଲି ଫୁଲି ସବୁ ରେଡି କରିଦେବି, ଆର୍ ତାପରେ ଘରକେ ଯିବି, ସେନେ ଆଗ ରୋଷେଇ କରିଦେମି ସାଧା, ଆର୍ ତାପରେ ଇନେ ଆସିକିନା ରାନ୍ଧମି। ତ ଏବେ ସିମେଣ୍ଟ ଚୁଲି ବି ଆନୁଛନ୍ ନା, ଇନେ ଚିକେନ ହେବା, ଆଉ ବଡ଼ ଇଟଲାନେ ଭାତ। ହଁ, ହେଇଯିବା ନା। ଇ ଗୋଟେ ତଲେ ଦେଇଛେ ସିମେଣ୍ଟ ଫଡ, ଆମରଟା ନାଇଁ ଦେବାର୍ ନା ତଲେ। କି ଲଟକେଇଛନ୍ ଜି? ଦେଇଥିବା ଏଟା। ଇନେ ଚିକେନ କରିଦେମା, ଏଇ ଛୋଟିଆ ଚୁଲି ନା। ତାପରେ ଇନେ ଭାତ। କେ କେ ରାନ୍ଧବ ବୋଇଲେ ରାନ୍ଧିଥ ନା? ମୁଇଁ ଇଟା ଚିକେନ। ଚିକେନ? ଆମେ ଦୁଇ ଲୋକ୍ ଚିକେନ ରାନ୍ଧମୁ। ତମେ ଦୁଇ ଲୋକ୍ ଚିକେନ ରାନ୍ଧବ? ମୁଇଁ ଭାତ କରିଦେବି। ପାଏନ୍ ଦୁହୁରାବାକେ ପଡବା ଯେ ଭାତ ରାନ୍ଧବାର୍ ଲାଗି। ପାଏନ୍ ଦୁହୁରାବାକେ ପଡବା। ହେଲା ତ, ମଜା ଲାଗ୍ବା ତ? Sunday picnic. ସାଧାନେ ଆଜି ମୁଇଁ ରାନ୍ଧବି ଇଟା ଚନା ପତର୍, ଆଉ ଚନା ପତର୍ରେ ପକାମା ସେମି ଆର୍ ବାଇଗଣ, ଇଟା ସିଝେଇଛେଁ, ଆଉ ଇନେ ଭାତ ବନେଇ ଦେଇଛେଁ। ତ ଦାଇଲ୍ ବି ହେଇଗଲାନ, ଆଉ ଇଟା ସବୁ ରାନ୍ଧି ସାରିଲା ପରେ ତାପରେ ଖଲାକେ ଯିମା। ତୋର୍ କୁଆଁ ପାଗ ଅଛେ ନା, ଆନି ଯା। ମଗ ଅଛେ, ବେଟି ଆନି। ଆଜି ମିଲନ ରାନ୍ଧୁଛେ ଚିକେନ, ଘୁଟଘୁଟେଇ ଦେଲା ନା ପୁରା, କୁଲା ଧୂଆଁ ଧୂଆଁ ଲାଗ୍ବା ସେ ଚିକେନ। ନେଇ ନା ରେ ତେଲ୍। ଏ, କାଣା ଝୋ କଲା? ପିଆଜ ପଡଲା? ଏନେ ଗାଧି କରି ରାନ୍ଧି ଯାଇଛନ୍, ହେଥିର୍ ଲାଗି ଆଁଖ୍ ଜଲୁଛି। ତ ନା, ନା, ନି ଗାଧବା, ଶୀତ୍ ଲାଗୁଛି। ଖାଇକରି ଗାଧବ। ମା ଘର୍ କାଲି ଫାଇଦା ନା, କି ନି? ନି ଗାଧି କରି ଖାଇଲେ ବି ଚଲିଯିବା। ଯା, ଚିକେନ ଟିକେ ଘାଟ। ସବୁ ଲୋକ୍ ଟିକେ ଟିକେ ଘାଟ। ଯେ ଯେ ଗାଧିଛ ସେ ରାନ୍ଧି ପାରବ, ନି ଗାଧଲା ଲୋକ୍ ନି ରାନ୍ଧବ। ଚିକେନ ନାଇଁ ସିଝେ ନା। ସେ ରାନ୍ଧି ପାରବା। ଗଞ୍ଜ ଟିକେ ସେଟିଂ କର। ହେ କପଡ଼ା ଆଣିଥିଲି। କେ ଦେଖିଲେ କାନ୍ଦୁଛୁ ବୋଲବା। ଆଲୁ ପକାଲୁ ତୁ? ଏଟା କାଁ ଭୋଜି ହଉଛେ? ବନ ଭୋଜି। ବନ ଭୋଜି। ବନ ଭିତରେ ନା ଖଲା ଭିତରେ? ଖଲା ଭୋଜି ବୋଲ। ଖଲା ଭୋଜି ହଉଛେ। ଖଲା ପାରା ନା କରୁଛ, ଖଲା ଭୋଜି ନା। କେଁ କରୁଛୁ ଏଟା? ଏଟା ମଝି ନେ ହଉଛେ। ମିଲନ ଚଲୁଛେ। ହେଲା। ସରଲା। ଆଲୁ, ଆଲୁ। ବେଶୀ ହେଲା। କାଢି ଦିଅ। ତୁଇ ଘରକେ ଗଲୁ ପିଇକିନା ଆସି। ମୁଇଁ ଟ୍ରାଏଲ୍ କରିଛେଁ ଖାଲି। ଓକେ, ବନାବା ବାଇଗନ ଭର୍ତ୍ତା। ହେଁ? ଏ ବାଇଗନ ବେଶୀ ପୁଡ଼ି ଯିବା କେଁ ଯେ? ନାଇଁ, ନାଇଁ, କିଛି ନାଇଁ। ନାଇଁ ହେ। ପୁଡ଼ଲେ, ପୁଡ଼ଲେ, ଏଇଟା ପୁଡ଼ଲେ ତ ଭଲ ଲାଗବା। ପୁଡ଼ଲେ ଭଲ ଲାଗବା ନାଇଁ? ଯେନ୍ତା କି ବାଇଗନ ସିଝିଥିବା। ଚିକେନ ଟିକେ କାଟି ଦେଖ। ନୁନ୍ କେତେ ଲାଗିଛି ଯେ? ହଁ, ଏ ଗଞ୍ଜି ଉପରେ, ହଁ, ନେ ରଖ ନା। ଗଲା, ଧୁଇ ଦେମା ତ। ଧୁଇ ଦେବି, ଧୁଇ ଦେବି। ଟିକେ ସ୍ଲୋ କରିଦିଅ। ଇଆଡ଼େ ପୁରା ଛାଇ ଅଛେ, ମନ୍ଦାର ଗଛ ତଲେ। ଟିକେ ସ୍ଲୋ କରିଦିଅ, ଅଧା କାଢି ଦିଅ। ଜାମ୍ ଅଛେ କି ନାଇଁ ନାଡ଼େ ଗଛେ? ନାଇଁ ନା? ତମର ଗଛ ଅଛେ? ତମର ଗଛେ? ଜାମ୍। ତମର ଗଛରେ ବଡ଼ା। ପଇସା ଅଛେ। ଏବେ ମୁଇଁ ଘରକେ ଆସିଛେଁ ଆଉ ଘରେ ଚିପ୍ସ କରୁଛେଁ। କରଲା, ଫୁଲକୁବି, ଆଲୁର ଚିପ୍ସ କରୁଛେଁ। ଆଉ ସେନେ ବି ମାଂସ ହେଇ ସାରଲା ନା, ଆଉ ଭାତ ହେବାର ବାକି ଅଛେ। ଆଉ ଛୁଆମାନେ ଟିକେ ଜଲ୍ଦି ଖାଇବାର୍ ଲାଗି ହରବରି ହେଲେ ନା। ତ ଏବେ ଇନୁ ମୁଇଁ ସାରଲେ ସବୁ ନେଇକିନା ଯିବି ସେନେ, ସେନେ ବି ଖାନା ଷ୍ଟାର୍ଟ ହଉଥିବା ନା। କିଏ କାଁ ସେଣ୍ଟ ଲଗେଇଛ ରେ? ବାସ୍ନା ପୁରା ଘମକି ଯାଉଛି। ବେଶୀ ଜୋର ନାଇଁ ତ, ଠିକ୍ ଅଛି ନା? ବାଇଗନ ପୁଡ଼ଲା କି ନାଇଁ? ଏଟା ମାନେ। ହଁ, ଏଟା ବାଇଗନ ଭର୍ତ୍ତା। ଦେଲ ବାପା ଆନଲେ ଯେ। ଦାବିଛନ୍, ଦାବିଛନ୍। ମିଣ୍ଟି କାଁ ହେଲା? ମିଣ୍ଟି ନି ଆବାର୍ ଯେ? ମିଣ୍ଟି। ବସ ଆଗେ, ସବୁ ବସ। ବସ, ଲାଇନ୍ ଖରା ହେବା କି ନା? ଖରା ହେବା କେଁ ଯେ? ସିଧା ସିଧା ବସ। ମିକି ପତେ ହେଲା। ତମକେ ନାଇଁ କରବାର୍। କେନ୍ଟା ଦେବି ଦାଲ୍? ହ୍ୟାଲୋ। ମିଣ୍ଟୁ, ଭାତ ଦେବି? ନାଇଁ ନା, ତୁଇ ହଉ, ତୁଇ। ନାଇଁ କହୁନ। ହେଲା, ଇ ପପୁ ଝୋଲ୍ ସାଙ୍ଗ୍। ଥାଲି ଗୁଟା ଲାଗ୍ତା ନି କରବ। ଚିକେନ କେନ୍ତା ଲାଗଲା ପିଲେ? ଭଲ୍ ଲାଗୁଛେ। ଭଲ୍ ଖାଲି। ତୁଇ ତ ରାନ୍ଧିଛୁ ବାବୁ, ମିଲନ, ତୁଇ, ତୋର୍ ନାନା। ଏକ ନମ୍ବର ଲାଗୁଛେ। ଏକ ନମ୍ବର, ଓହୋ, ତାର୍ ନା ପଡଲା କି ଏକ ନମ୍ବର ବୋଲଛେ, ନାଇଁ ହେଲେ ଭଲ୍ ଲାଗୁଛେ ବୋଲଥିଲା। ଏକ ନମ୍ବର। ଏକ ନମ୍ବର। ପିହୁ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ଭାତ ସବୁ ଖା ମାତର। ଚିକେନ ଦିଅ। ଚିକେନ। ଦି ଲୋକ, ଦି ଶାଶୁ ବୋହୂ ଅଟୋ ଭିତରେ କାଁ କରୁଛ? Chicken, chicken. Chicken, chicken. ପହଞ୍ଚବାଟା ଲୋକ୍ କି। ଉଠା, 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 ତମେ ଉଠା। ଡାଲ୍ ଦଉଛେଁ। ଏବେ ଭୁଜି ଖାଇ ସାରଲୁ, ଏବେ ଆର୍ ଟିକେ ଧାନ୍ ଘିଚବା କାମ୍ ଚାଲିଛେ। ଆର୍ ମିଲନ ଆର୍ ପପୁ ଆସୁଛନ୍, ମାନେ ଅଧା ଭାତ୍ ଜିରେଇ କରି। ଭାତ୍ ଜିରଲା ନା କି ନି? ଆର୍ ଅଛେ, ଆର୍ ଅଛେ, ଖାଇଦବ। ହେଁ? ଉଣ୍ଡି ଦେଇଥିଲୁ ଯେବେ ଜିରଲା ନାଇଁ ଯେ। ଆଜିର୍ ଭୁଜି କେନ୍ତା ଲାଗଲା? ମଜା ଲାଗଲା କି ନି? ଭଲ୍ ଲାଗଲା। ଆଜି ସକାଲ ସକାଲ ମିଲନକେ ଗୁଟେ ଆସିଥିଲା ଦେବତା, ଗୁଟେ ଭୁଜି କରୁ ଦେବତା ଆସିଥିଲା। ଆଜି ଏଖା ଯେନ୍ତା କରି ଭତ୍ରା ଜୋରେ ଭୁଜି ହେବାର ଅଛେ, ଭତ୍ରା ଜୋରେ ନି ହେଇପାରେ, ଖଲା ଭୁଜି ହେବା ବୋଇଲୁ, ନାଇଁ ମିଲନ? ଭଲ୍ ଲାଗଲା ତ? ମସ୍ତ। ସେ ପୁଷ୍ପାର ଟିକେ କରିଦେ, ସେ ଝୁକେଗା ନାହିଁ କରିଦେ ଟିକେ, କରନୁ, କରନୁ ଟିକେ। ଝୁକେଗା ନାହିଁ। ଅଧା ଡାଇଲଗ କହୁଛ ତୁମେ। ପୁଷ୍ପା ରାଜ को भी झुकेगा नहीं साला। ମିଲନ, ତୁଇ କହିଦେ। झुकेगा नहीं साला। ହେଲା। ତୁଇ ପାର୍ଟ 2 ଦେଖଲୁ ନା କି ନି ପୁଷ୍ପା? ପୁଷ୍ପା ପାର୍ଟ 2 ଦେଖଲୁ ନା? ହଁ, ହଁ। ଆମେ ବି ଦେଖଲୁ ନା। ମୁଇଁ ଏବେ ଖାଇନି ଆରୁ ଟିକେ ରେଷ୍ଟ କରୁଛେଁ। ଖାଇ ସାରିଲା ପରେ ଆମେ ବାସନ ସବୁ ମାଜଲୁ କଲାଟା। ଆର୍ ଏବେ ମୁଇଁ କେନ୍ତା ରେଷ୍ଟ କରିଛେଁ, କେନ୍ତା ବନେଇଛେଁ, ଦରି ଉପରେ ଶୁଇଛେଁ। ତ ଏବେ ବାଜଲା ନା 2:30, ଆରୁ ଆମର୍ ଖାନା ହେଲା 1ଟାରେ। ଟାଇମ୍ ହେଇଗଲା। ଆଉ ମୁଇଁ କାଏଁଯେ ଘରେ ରାନ୍ଧିକିନା ଆସ୍ଲି, ଆଉ ତାପରେ ଇନେ ରାନ୍ଧଲି, ହେଥିଲାଗି ଟିକେ ଟାଇମ୍ ହେଇଗଲା, 1, 1:30 ହେଇଗଲା। ଆଉ 1 ବଜେ ଖାଇଲୁ।